ତାପରେ ଗୁଟେ ଦେଖମା, ଆରେ ଥର ଯେନ୍ଟା ବହୁତ ପସନ୍ଦ କରିଥିଲେ, ସାଙ୍ଗେ ସାଙ୍ଗେ ବୁକିଂ ହେଇଗଲା ସେ ଶାଢ଼ୀ ମାନେ। ସେ ଶାଢ଼ୀ ମାନେ ପୁରା ଭାଇରାଲ ବି ହେଇଥିଲା ସେ ଶାଢ଼ୀ। ହଁ, କାହିଁ କହିଲେ ଏଇଟା ପୁରା ହୋଲସେଲ ପ୍ରାଇସରେ ହିଁ ଆମେ ଶାଢ଼ୀ ମାନେ ଦିଆ ହେଇଛି। ଆଉ ଏଇ ଲେଭେଲର ଶାଢ଼ୀ ମାନେ କାହିଁ ଖୋଜିବେ ନା। ହେତ୍କି ପ୍ରାଇସରେ ମିଲବାଟା ମୁସ୍କିଲ। ଏଇଟା ଦେଖୁନ୍, ଆଞ୍ଚଲ ତାପରେ ବ୍ଲାଉଜ ପିସ୍ ୱାର୍କ। ୱାର୍କ ଅଛି ମାତ୍ର। ଏଇଟା ବି ସାଇନିଂ ବାଲା ଆଞ୍ଚଲ। ଫିର୍ ବ୍ଲାଉଜ ପିସ୍ ୱାର୍କ ଅଛି ଦେଖୁନ୍, ଶାଢ଼ୀର ତ ଏଇଠି ଯେନ୍ତାଟା ଆପଣ ଖୋଜୁଛନ୍ ସବୁ କ୍ୱାଲିଟି ଶାଢ଼ୀରେ ଭରି କରି ଅଛେ। ଏଇଟା ତ କିଛି ନା 7000 ଉପରେ ହେଇଥିବା ଯେନ୍ତା ଦିଶୁଛି ଶାଢ଼ୀଟା। ଏକ ନମ୍ବର ଲାଗଲା ଶାଢ଼ୀଟା। ଦେଖୁନ୍ ସାର୍, ପହଲା ବୁକିଂ ହେବା ଦେଖୁନ୍, ଏଟାର ଦାମ କାଣା ଆସବା? ମାତ୍ର 5500। ମାତ୍ର ଏଇ ଆଞ୍ଚଲରେ ଅଛେ, ଏଇଟା ଦେଖୁନ୍, ଏଇଟା ହେଲା ଆଞ୍ଚଲ। ଆଉ ବଡି ଦେଖୁନ୍। ଏଇଟା ସେ ଜିନା ପାଟର ମଡେଲ। ଜିନା ପାଟର ଯେନ୍ ପାଟ ଶାଢ଼ୀ ଦେଖି କଟନରେ ଆସିଛି। ଏଇଟା ଦେଖୁନ୍, କଟନରେ ଆସିଛି, ଆଉ ଦାମ ବି ବହୁତ ଆଫୋର୍ଡେବଲ ଅଛି ତାର ଦାମ। 2400। ମାତ୍ର 2400 ଟଙ୍କା ଦେଖୁନ୍, ଜିନା ପାଟ ମଡେଲର କଟନ ଶାଢ଼ୀ। ଯଦି ଆପଣମାନେ ଘିନବା ଲାଗି ଚାହୁଁଛନ୍ ବେଷ୍ଟ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ, ବିହାଘରିଆ ଲାଗି ବହୁତ ଶସ୍ତା ଶସ୍ତା ଦାମରେ ବେଲେ ଇନକେ ଡାଇରେକ୍ଟ ପଲେଇ ଆସୁନ୍, ଆପଣ ଆଉ କାହିଁ ଯିବାର ନାଇଁ ପଡ଼େ। ବହୁତ ଆଫୋର୍ଡେବଲ ପ୍ରାଇସରେ ବେଷ୍ଟ ବେଷ୍ଟ କ୍ୱାଲିଟି ଶାଢ଼ୀ ଆପଣମାନେ ଘିନି ପାରବେ। ଷ୍ଟକ୍ ତାଙ୍କନୁ ବହୁତ ସାରା ଷ୍ଟକ୍, ଯେନ୍ ଯେନ୍ଟା ଭାବିଛନ୍ ତାନୁ ଅଧିକା ଅଧିକା ଡିଜାଇନର ଆପଣମାନେ ଦେଖିପାରବେ। ଏଇଟା ହେଲା ଏଇଟା ମାତ୍ର 3200ରେ ମିଳିଯିବ। ମାତ୍ର ବ୍ଲାଉଜ ପିସ୍ ସାଙ୍ଗେ। 3200 ଟଙ୍କାରେ ବ୍ଲାଉଜ ପିସ୍ ସାଙ୍ଗରେ ଶାଢ଼ୀର କ୍ୱାଲିଟି ଦେଖୁନ୍, ଏକ ନମ୍ବର। ଏଇ ଶାଢ଼ୀ ବହୁତ ପସନ୍ଦ କରୁଥିଲେ, ବହୁତ ଦିନ ପରେ ଆସିଛି ଏଇଟା। ବହୁତ ଦିନ ପରେ ଆସିଛି ଦେଖୁନ୍, ଏଇଟା ହାଫ୍ ହାଫ୍‌ରେ ଅଛି, କେତେ ସଫା ଦିଶୁଛି ଦେଖୁନ୍। ଆଉ ଦେଖିଲେ ତ କିଛି ନା ହେଲେ ବି 4000, 4500 ବୋଲବେ, ଯେନ୍ ଫିନିସିଂ ଅଛି, ଯେନ୍ କ୍ୱାଲିଟି ଦିଶୁଛି ତାର ଦାମ। ମାତ୍ର 2500ରେ। ମାତ୍ର 2500 ଟଙ୍କାରେ ଦେଖୁନ୍। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଗଲା ହପ୍ତା ଛାଡ଼ିଥିଲା ଲକ୍ଷ୍ମୀ ମେହେର ନାନୀ ଘରର ଭିଡିଓ, ଆପଣମାନେ ଦେଖିକି ବହୁତ ପସନ୍ଦ କରିଥିଲା, ବହୁତ ହ୍ୟୁଜ୍ ସେଟା ଭାଇରାଲ ହେଇଥିଲା। ଆଉ ଆଜିକା ବି ହେନ୍ତା ହିସାବର ଭିଡିଓ ଦେଖାବାର ଲାଗି ଫେର୍ କେ ପହଞ୍ଚି ଗଲି ଲକ୍ଷ୍ମୀ ମେହେର ନାନୀ ଘର ଦୁକାନକେ, ଯେନ୍ଟା କି ହଉଛେ ଆମର ରେମଣ୍ଡା ଗାଁରେ। ଆଉ ବହୁତ ବଢ଼ିଆ ବଢ଼ିଆ କଲେକ୍ସନ, ବହୁତ ବଢ଼ିଆ ବଢ଼ିଆ ଶସ୍ତା ଦାମରେ ମିଲି ଯାସି। ବିହାଘରିଆର କଲେକ୍ସନ A two Z ତାଙ୍କନୁ ସବୁ ମିଲି ଯାସି। ସମ୍ବଲପୁରୀ ଉପରେ ପାଟ ଶାଢ଼ୀ, କଟନ ଶାଢ଼ୀ, କମ୍ ଦାମିକିଆ ଶାଢ଼ୀ, ଯେନ୍ତା ଶାଢ଼ୀ ଆପଣମାନେ ଖୋଜବେ ତାଙ୍କନୁ ମିଲି ଯାସି ବହୁତ ଶସ୍ତା ଶସ୍ତା ଦାମରେ। ତ ହେନ୍ତା ହିସାବର କଲେକ୍ସନ ଆଜି ବି ଦେଖମା। ତ କେନ୍ତା ଶାଢ଼ୀ କଲେକ୍ସନ ରଖିଛନ୍, କେତେ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ଆମର ରେମଣ୍ଡା ଗାଁରୁ ଲକ୍ଷ୍ମୀ ମେହେର ନାନୀ ଘରର ଦୁକାନରୁ। କଲେକ୍ସନ କିଛି ଏନ୍ତା ହିସାବରେ ରଖସନ୍ ଦେଖୁନ୍, କିଛି ହିସାବେ ଏନ୍ତା ଆରେଞ୍ଜ ହେଇକରି ଥିସି, ଆପଣମାନେ ଆସବେ ବେଲେ ଦେଖବାରେ ପାଇବେ। ଦେଖୁନ୍ କେତେ ସାରା ଷ୍ଟକ୍ ଆଉ କେତେ ସାରା ବଣ୍ଡଲ ବାଟେ ଅଛେ। ଏଟା ତ କଟନ ଶାଢ଼ୀର ଷ୍ଟକ୍, ହ୍ୟୁଜ୍ ଷ୍ଟକ୍ ଅଛେ। ଇଆଡ଼େ ଦେଖୁନ୍ ପାଟ ଶାଢ଼ୀର ଷ୍ଟକ୍, ଆପଣମାନେ ଯେନ୍ ଯେନ୍ଟା ପସନ୍ଦ କରିବେ ସବୁ ଆଭେଲେବଲ୍ ଅଛେ। ଇଆଡ଼େ ଦେଖୁନ୍ କେତେ ବଢ଼ିଆ ଶାଢ଼ୀ ସଜା ହେଇଛେ। ତ ଯାଉଁ ଡାଇରେକ୍ଟ ତାଙ୍କନୁ ପଚରାମା। ତ ଦୁହିକୁ ଫେର୍ କା ସ୍ୱାଗତ ଆମର ଚ୍ୟାନେଲରେ। ନମସ୍କାର। ମୋର୍ ନାଁ ଲକ୍ଷ୍ମୀ ମେହେର। ଗାଁଟା ହଉଛେ ରେମଣ୍ଡା କେ? ରେମଣ୍ଡା। କୋଷ୍ଟାପଡ଼ାରେ ଅଛେ ଆମର ଘର। ଘରେ ହିଁ ତାଙ୍କର ଦୁକାନଟା ଅଛେ। ଆଉ ଡିଷ୍ଟ୍ରିକ୍ଟଟା ବରଗଡ଼ ନାଇଁ? ଡିଷ୍ଟ୍ରିକ୍ଟ ବରଗଡ଼। ଆଉ ବରଗଡ଼ ସହରନୁ ମାତ୍ର 20 କିଲୋମିଟର। ଆଉ ଯେନ୍ ମାନେ ସମ୍ବଲପୁରରୁ ଆଉଛନ୍, ସମ୍ବଲପୁରନୁ 40 କିଲୋମିଟର ପଡ଼୍ସି। ରେଙ୍ଗାଲି କ୍ୟାମ୍ପ ବାଟୁ ଆସଲେ ଆପଣମାନେ ଆମର ଗାଁକେ ରେମଣ୍ଡାକେ ଆରାମସେ ପହଞ୍ଚିଯିବେ, ବରଗଡ଼ ସହରକେ ଯିବାର ନାଇଁ ପଡ଼େ। ଆଉ ଯେନ୍ ମାନେ ବି ଆଉଛନ୍, ଉପରେ ଦିଆହେଇଥିବା ନମ୍ବରରେ କଲ୍ କରବେ ବେଲେ ଆପଣଙ୍କୁ ରାସ୍ତା ବତା ହେବା, କେନ୍ ବାଟୁ ଆସବେ, କାଣା ଆସବେ, ଆଉ କେନ୍ତେ ଆସବେ ଆପଣଙ୍କୁ। ବାରମ୍ବାର ରିକ୍ୱେଷ୍ଟ କରା ହଉଛି, ଆଉ ଥରେ ବି ତାମାନେ ସମସ୍ତଙ୍କୁ ରିକ୍ୱେଷ୍ଟ କରୁଛେଁ କି ଆପଣମାନେ ହେଇ ଡିସପ୍ଲେର ନମ୍ବରରେ କଲ୍ କରି କରି ହିଁ ଆସୁନ୍। ଯେନ୍ ମାନେ ଆସୁଛନ୍। ଏବେ ରିସେଣ୍ଟଲି ଜଣେ ଆସିଥିଲେ, ସେ ଅନଫର୍ଚୁନେଟଲି ସେ ନମ୍ବରକେ ସେଭ୍ ନାଇଁ କରି, ଆଉ ଗାଁକେ ପହଞ୍ଚି ଯାଇଥିଲେ, ତ ସେ ବହୁତ ତାମାନେ ହଇରାଣ ହେଇଛନ୍। ହଇରାଣ ହେଇଛନ୍। ତାର ପରେ ପରେ କଲ୍ କଲେ ବୋଲେ? କଲ୍ ତ ନାଇଁ କରି ପାଇ, ଆଉ ଥରେ ସେ ମାନେ ୟୁଟ୍ୟୁବକେ ଦେଖିକରି ସେ ନମ୍ବର ବାହାର କରବା ଲାଗି ଟ୍ରାଏ କରୁଥିଲେ, ଆଉ ବାଇ ଇଏରେ ଭେଟ ପଡ଼ିଗଲେ। ଭେଟ ପଡ଼ିଗଲେ। ଏନ୍ତେ ଦେଖୁନ୍, ଆପଣମାନେ ବି ଯଦି ଆସୁଛନ୍ ବେଲେ ଏନ୍ତା ହଇରାଣ ନାଇଁ ହନ୍, ଯଦି ଯେନ୍ ମାନେ ଆସୁଛନ୍ ବେଲେ କଲ୍ କଲେ କାଣା ହେବେ କି ଆମେ ଯେନ୍ତା ଏବେ ଜଣେ ଆସିଥିଲା, ଆଉ ନିଜେ ରିସିଭ୍ କରିକରି ଆନସନ୍, ଆଉ ଆପଣମାନେ ସୁବିଧାରେ ଦେଖିପାରବେ, ଆଉ କିଛି ଅସୁବିଧା ନାଇଁ ପଡ଼େ। ଆପଣ କାଁ ହେସି କି ବହୁତ ଲୋକ ଅଛନ୍, ଆପଣଙ୍କୁ ଡାକି ଯିବେ, ଏନକେ ଆସୁନ୍, ସେନକେ ଆସୁନ୍ ବୋଲି ଆପଣଙ୍କୁ ମିସଗାଇଡ୍ କରବାର ଚେଷ୍ଟା କରସନ୍। ସେଥିଲାଗି ବୋଲି ଆପଣଙ୍କୁ ବାର ବାର କୁହାହେସି, ଯେନ୍ ମାନେ ବି ଆଇବେ, କଲ୍ କରିକରି ଆଇବେ ବେଲେ ବହୁତ ସୁବିଧା ଦିଆହେବା। ଯେନ୍ ମାନେ ତ ଘରକେ ଆସବେ, ଯେନ୍ ଅନଲାଇନ୍ ମଗାବେ ବି ପଠାସନ୍ ନାଇଁ? ହଁ, ଅନଲାଇନ୍ ବି ସୁବିଧା ଅଛେ। ଅନଲାଇନରେ ଯେନ୍ଟା କି ସେ ସ୍କ୍ରିନଶଟ କରବେ, ଆଉ ସେ ଡିସପ୍ଲେ ଯେନ୍ ନମ୍ବର ହଉଛେ, ମୋବାଇଲ ନମ୍ବରଟା, ସେଟା ହ୍ୱାଟ୍ସଆପ୍ ନମ୍ବର ହେ। ସେଥି ସ୍କ୍ରିନଶଟ ପଠେଇକରି ଆଡ୍ରେସ ପେମେଣ୍ଟ ହେଲା ବାଦ ଆପଣ ଯେନ ଥିଲେ ବି ଶାଢ଼ୀ ଫାଷ୍ଟ ପେମେଣ୍ଟ ହେବା। ଆଉ ହେନ୍ତା ନାଇଁ ଭାବୁନ୍ କି ତାମାନେ କିଛି ଆମେ ପଠେଇଦେଲେ କେନ୍ତା ହେବା, କାଣା ହେବା। ପୁରା ତାମାନେ ଇମାନଦାରୀ ସେ ହିଁ ଯିବା। ଆପଣମାନେ, ଆପଣଙ୍କୁ ବାର ବାର କହି ଦିଆ ହଉଛେ, ଆମର ରେମଣ୍ଡା ଭିଲେଜ ୟୁଟ୍ୟୁବ ଚ୍ୟାନେଲରେ ଯେନ୍ ଯେନ୍ ଭିଡିଓ ଆସି, ଯେନ୍ ଯେନ୍ ସେଲର ମାନଙ୍କର ଜାଣିଥିବେ, ଟ୍ରଷ୍ଟେଡ୍ ସେଲର, ଆମର ସାଙ୍ଗେ 1.5 ବରଷ, 2 ବରଷ ହେଲାନ କାମ କରତେ ଲାଗୁଛନ୍। ଆଜ୍ ତକ ତାଙ୍କନୁ ଗୁଟେ ବି କମ୍ପ୍ଲେନ୍ ନାଇଁ ଆବାର୍। ତାହେଲେ ଇମାନଙ୍କରନୁ ଦେଖୁନ୍, ଆଁଖ୍ ମୁଜିକରି ବିଶ୍ୱାସ କରି ଅର୍ଡର କରି ପାରବେ। ବହୁତ ଲୋକ ଅର୍ଡର କଲେ ନ ବି କେତେ କେତେ ଦୁରିଆନୁ ମଗଉଛନ୍, ଆପଣମାନେ କହେଲେ ବିଶ୍ୱାସ ନାଇଁ କରନ୍, ଆପଣମାନେ ବି ମଗେଇ ପାରବେ। ଏବେ ଜଣେ ତ ଧର୍ମଗଡ଼ରୁ ଜଣେ ଅର୍ଡର କରିଥିଲେ। ଆଉ ସେମାନେ ଶାଢ଼ୀ ପାଇଲା ପରେ ଫିଜିକାଲି ଆସିଥିଲେ, ସେମାନଙ୍କୁ ଏତେ ଭଲ ଲାଗଲା ଯେ ଆଉ ସେମାନେ ଫେର୍ ମାର୍କେଟିଂ କରି କରି ଗଲେ। ସେମାନେ ଗୁଟେ ଅନଲାଇନ ମଗେଇକି ଦେଖିଥିଲେ, କେତେ ବଢ଼ିଆ ଲାଗଲା, ତାମାନେ ସେମାନେ ନିଜେ ଆସିକରି ପରଚେଜ କରି ନେଲେ ନାଇଁ? ହେନ୍ତା ହିସାବରେ ଆପଣମାନେ ବି ବହୁତ ବଢ଼ିଆ ଏକ୍ସପିରିଏନ୍ସ। ତାଙ୍କର ମ୍ୟାରେଜ ଅଛେ। ଆପଣମାନେ ବି ବିହାଘରିଆ ଲାଗି ଯଦି ବି ଘିନବାର୍ ଲାଗି ଚାହୁଁଛନ୍ ସମ୍ବଲପୁରୀ ଶାଢ଼ୀ ବହୁତ ଶସ୍ତା ଶସ୍ତା ଦାମରେ, ଏଇଟା ଗୋଟେ ବଢ଼ିଆ ଜାଗା। ଜଲଦି ଜଲଦି ଆସୁନ୍ ଆଉ ଘିନିକି ନେବେ। ବେଶୀ ଦର ନା କହୁଁ, ଆଉ ଭିଡିଓର ମଝିନୁ ଫେର୍ କହୁଥିମା। ତ ଆଜି କେନ୍ କେନ୍ ଭେରାଇଟି ଦେଖମା? ଆଜି ଯେହେତୁ ହେଇ ଆମର ଏଇ ଭିଡିଓଟା ସମସ୍ତଙ୍କ ଲୋ ପ୍ରାଇସରୁ ପସନ୍ଦ କରୁଛନ୍, ତ ସେଇଟା ହିଁ ଆମେ କଣ୍ଟିନ୍ୟୁ ରଖିଛୁ ହେଥିର୍ ଲାଗି। ସେଟା ହିଁ ଦେଖମା। ସମସ୍ତଙ୍କୁ, ହଁ, ସମସ୍ତଙ୍କୁ ସବୁ ଲେଭେଲର ଶାଢ଼ୀ ଦେଖବାର୍ କେ। ତ ଆଜିକା ବି ନୂଆ ନୂଆ ଭେରାଇଟି ଦେଖମା। ତ ଯାଉ ବିନା ଡେରିରେ ଷ୍ଟାର୍ଟ କରମା ଆଉ ଦେଖମା। ଏଟା ଦେଖମା ଯେନ୍ 1800 ବାଲା ନାଇଁ? ହଁ, 1800। ଯେନ୍ତା ଦେଖୁନ୍, ତାଙ୍କନୁ ବହୁତ ଫେମସ୍ ହେଇଗଲାନ ଏ ଡିଜାଇନଟା। ଏଟା ହେଲା ଦେଖୁନ୍ ଆଁଚଲ ଆର୍ ବଡି ଦେଖୁନ୍, ମାତ୍ର 1800 ଟଙ୍କାରେ ଶାଢ଼ୀର ଦେଖୁନ୍ କେତେ ବଢ଼ିଆ ଧଡ଼ି ଆଉ ଆଁଚଲ, ଆଉ ଧଡ଼ି ବି ଦେଖୁନ୍ କେତେ ଫିନିସିଂ ଅଛି। ଏଟା ମାତ୍ର 1800 ଟଙ୍କାରେ ଆପଣମାନେ ରେମଣ୍ଡା ଗାଁନୁ ଖାସ୍ ଘିନି ପାରବେ। କଲର ମାନେ। ଏଟାର କଲର ବି ବହୁତ ସାରା ଆଭେଲେବଲ ରହୁଛେ। ଏଟା ଗୁଟେ ବି ଦେଖୁନ୍, ଏଟା ହେଲା ଦେଖୁନ୍ ଆଁଚଲ, ଆଉ ବଡିରେ ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଏଟାର ଦାମ? ଏଟାର ଦାମ ମାତ୍ର 2400ରେ ଆସେ। 2400 ଟଙ୍କାର ଶାଢ଼ୀ ଟିକେ ଦେଖୁନ୍ କେତେ ବଢ଼ିଆ ଦିଶୁଛେ ଯେ। ଇ ଶାଢ଼ୀ ବହୁତ ପସନ୍ଦ କରୁଥିଲେ, ବହୁତ ଦିନ ପରେ ଆସିଛେ ଏଇଟା। ବହୁତ ଦିନ ପରେ ଆସିଛେ। ଦେଖୁନ୍, ଏଟା ହାଫ ହାଫରେ ଅଛେ, କେତେ ସଫା ଦିଶୁଛେ ଦେଖୁନ୍। ଆଉ ଦେଖଲେ ତ କିଛି ନା ହେଲେ ବି 4000, 4500 ବଲବେ, ଯେନ୍ ଫିନିସିଂ ଅଛେ, ଯେନ୍ କ୍ୱାଲିଟି ଦିଶୁଛେ। ତାର ଦାମ? ମାତ୍ର 2500ରେ ଅଛି। ମାତ୍ର 2500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଅଛେ। ସବୁ ଶାଢ଼ୀ ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ଘିନି ପାରବେ। ଏଟା ଦେଖୁନ୍ ଆଁଚଲ ଆଉ ବଡିରେ ଦେଖୁନ୍ କେତେ ବଢ଼ିଆ ଅଛେ ଦେଖୁନ୍। ଏଟା 2400ରେ ଆସବା। 2400 ଟଙ୍କା। ଦେଖୁନ୍ କେନ୍ତା ବଢ଼ିଆ ଲାଇନିଂର କାମ ହେଇଛେ ଆଉ କେନ୍ତା 2400 ଟଙ୍କା ଦେଖୁନ୍ ଚକ୍ର ମାନେ ଅଛେ। ଏଇଟା ଗୁଟେ ଦେଖୁନ୍ ନୂଆ ଡିଜାଇନ ଗୁଟେ ଆସିଯାଇଛେ, ବହୁତ ସଫା କାମ, କଲର ମାନେ କେନ୍ତା ଭରା ହେଇଛେ ଦେଖୁନ୍ ଆଁଚଲରେ। ଆଉ ବଡିରେ ଦେଖୁନ୍ ବହୁତ ବଢ଼ିଆ ଦିଶୁଛେ। 2500ରେ। 2500 ଟଙ୍କାରେ ଦେଖୁନ୍ ଏକ ନମ୍ବର କ୍ୱାଲିଟି। ଏଟା ଗୋଟେ ଭଲ ଡିଜାଇନ ଟେ, କେତେ ଫିନିସିଂ କାମ ଅଛି। ଏଟା ଦେଖୁନ୍ ଆଁଚଲ କେତେ ଫିନିସିଂ ଅଛେ। ଆଉ ବଡିରେ ଦେଖୁନ୍ ପର୍ପଲ କଲରରେ ଅଛେ। 3000 ଟଙ୍କା ପଡ଼ବା। 3000 ଟଙ୍କାରେ ଏଟା ଆସିଯିବା। ଏଟା ଦେଖୁନ୍, ଏଟା ହେଲା ଦେଖୁନ୍ ଆଁଚଲ। ଆଉ ବଡିରେ ଦେଖୁନ୍, ଏଟା ହାଫ ହାଫରେ ଅଛେ। 2500ରେ। 2500 ଟଙ୍କାରେ ଦେଖୁନ୍, ଏଟା ଜବରଦସ୍ତ ଅଛେ। ତାରପରେ ଦେଖମା, ଏଟା ହେଲା ଦେଖୁନ୍ ଆଁଚଲ। ଆଉ ବଡିଟା ଦେଖୁନ୍। 2400ରେ ଆସବା। 2400 ଟଙ୍କାରେ ଦେଖୁନ୍, ଏଟା ବି ସେ ପୁରା ବଢ଼ିଆ ଲାଇଟ୍ କଲର ଅଛେ, ବ୍ଲୁ କଲର କମ୍ବିନେସନରେ ବଢ଼ିଆ ଅଛେ। ଏଟା ଦେଖୁନ୍ ୟେଲୋ କଲର ଦେଖୁନ୍, ବହୁତ ଡିମାଣ୍ଡିଂ ଶାଢ଼ୀ, ଏଟା ବି ବହୁତ ବଢ଼ିଆ ଦିଶୁଛେ। ଦେଖୁନ୍, ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ବିହାଘରିଆ ଲାଗି ଏକଦମ ବେଷ୍ଟ ଅଛେ। ଏଟାର ଦାମ? 2400ରେ। 2400। ଦେଖୁନ୍, ପୁରା ହୋଲସେଲ ନୁ ବି ଶସ୍ତା ପଡୁଛେ। ଦେଖୁନ୍, କେତେ କେତେ ଶସ୍ତା। ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ରେମଣ୍ଡା ଗାଁନୁ ଘିନି ପାରବେ, ବିହାଘରିଆ ଲାଗି ଦିଆ ଥୁଆ ଲାଗି। ଦେଖୁନ୍, ଆଁଚଲ ଦେଖୁନ୍, ସେ ବଡ଼ ଶାଢ଼ୀର ଆଁଚଲ ଯେନ୍ତା ଅଛି, ଏନ୍ତା ଆଁଚଲ ଦେଇଛେ। ଆଉ ବଡି ଦେଖୁନ୍, କେତେ ସଫା କାମରେ ସଫା ହେଇଛେ। ଦେଖୁନ୍, ଦେଖଲେ ତ 2700ରେ ମିଲିଯିବା। 2700 ଟଙ୍କା। ଦେଖୁନ୍, 4000, 5000 ଟଙ୍କା ଶାଢ଼ୀ ବଲବେ, ଦେଖୁନ୍, ମାତ୍ର 2700 ଟଙ୍କା, ଏକ ନମ୍ବର ଶାଢ଼ୀ ମାନେ ଆଜକା ଦେଖବାର୍ କେ ମିଲଲା। ଦେଖୁନ୍, ପହଲା ଷ୍ଟାର୍ଟିଂରୁ ଏଟା ହେଲା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଏଟା ଅନଲାଇନ ଅଫଲାଇନ ଦୁହି ମାଧ୍ୟମରେ ଘିନି ପାରବେ। ଦେଖୁନ୍, କେତେ ବଢ଼ିଆ ଦିଶୁଛେ ଶାଢ଼ୀଟା, ଦେଖୁନ୍, କେତେ ବଢ଼ିଆ କାମ ହେଇଛେ ମେହେନ୍ଦି କଲର ଉପରେ। ଏଟାର ଦାମ? 2800 ଟଙ୍କା। 2800 ଟଙ୍କା। ଦେଖୁନ୍, ବେଷ୍ଟ ଅଛେ କଲେକ୍ସନ ମାନେ, ଆଜିର କଲେକ୍ସନ ଦେଖୁନ୍, ଏକ ନମ୍ବର କଲେକ୍ସନ ଆଜିର। ଏଟା ହେଲା ଦେଖୁନ୍ ଆଁଚଲ। ଆର୍ 2024ର ଲାଷ୍ଟ କଲେକ୍ସନ, ଲାଷ୍ଟ ଭିଡିଓ ହେ 2024ର, ଆପଣମାନେ ଏଟା ଘିନି ପାରବେ। ଦେଖୁନ୍, ଲାଷ୍ଟ। ଏଟା ହେଲା 2700 ଟଙ୍କା। 2700 ଟଙ୍କାରେ ଏଟା ଦେଖୁନ୍। ଏଟା ହେଲା ଦେଖୁନ୍, ଏଟା ଗୁଟେ ଆଁଚଲ। ଆର୍ ତାର ବଡିଟା ଦେଖୁନ୍, ଏଟା ବି ବଢ଼ିଆ ଦିଶୁଛେ କଲରଟା, ପର୍ପଲ କଲରରେ ଅଛେ। ମାତ୍ର 2400ରେ। ମାତ୍ର 2400 ଟଙ୍କାରେ। ତାପରେ ଏଇଟା ଗୋଟେ ଦେଖୁନ୍। ହାଫ ହାଫରେ ଅଛେ। ଏଟା ତ ଆଁଚଲ। 2300 ଟଙ୍କା ପଡ଼ବା ଏଇ ଶାଢ଼ୀଟା। ମାତ୍ର? ମାତ୍ର 2300। କେତେ କ୍ୱାଲିଟି ଦେଖୁନ୍, ସବୁ ହ୍ୟାଣ୍ଡଲୁମ୍ ଶାଢ଼ୀ ଦେଖୁନ୍, ମାତ୍ର 2300 ଟଙ୍କାରେ ଦେଖୁନ୍। ଟେରାକୋଟା ବି କେତେ ବଢ଼ିଆ। ଟେରାକୋଟା ଥାଇ କେତେ ଭରି ଭରି କାମ ହେଇଛେ, କେତେ ପାଖେ ପାଖେ କାମ ହେଇଛେ। ଦେଖୁନ୍, ମାତ୍ର 2300 ଟଙ୍କା। ବିଶ୍ୱାସ ନାଇଁ ଲାଗେ, ଯେତେ ଯେତେ ଶସ୍ତାରେ ଯେନ୍ତା ଯେନ୍ତା ଶାଢ଼ୀ ମିଲୁଛେ, ପୁରା ହୋଲସେଲ ନୁ ବି ଶସ୍ତା ଏଇଟା। ଦେଖୁନ୍, ଆପଣଙ୍କର ମାନଙ୍କର ଲାଗି ସ୍ପେଶାଲ ନୂଆ ବର୍ଷ ଲାଗି ଆପଣମାନେ 2500ରେ ମିଲିଯିବା। ମାତ୍ର 2500 ଟଙ୍କା। ଦେଖୁନ୍, କେତେ ବଢ଼ିଆ କଲରଫୁଲ ଅଛେ। ଏଟା ଗୋଟେ 2300ରେ। ଏଟା ଦେଖୁନ୍, 2300ରେ ଆସବା, ହାଫ ହାଫରେ ଅଛେ। ଏଟା ହେଲା ଦେଖୁନ୍ ଆଁଚଲ। ଆଉ ବଡିଟା ଦେଖୁନ୍, ଏଟା ତ ଫାଷ୍ଟ ଫାଷ୍ଟରେ ବହୁତ ଚାଲଲା। ଏତ୍କି ଚାଲୁଛେ ଯେ, ଏତ୍କି ଡିମାଣ୍ଡିଂରେ ଯେ ପୁରେଇ ନା ପାରେ। ଏଟା ପହଲା ଯେତ୍କି ବାହାରିଥିଲା, ଆଉ ଇହାନି ଦେଖୁନ୍, ଏଟା ହେଲା ଦେଖୁନ୍ ଆଁଚଲ। ଆଉ ବଡିଟା ଦେଖୁନ୍, ଏକ ନମ୍ବର ଲାଗୁଛେ। ଏଟା ଦାମ? 2400। 2400 ଟଙ୍କା। ଅରେଞ୍ଜ, ଅରେଞ୍ଜରେ ବ୍ୟାଙ୍କ କମ୍ବିନେସନ ବି ବହୁତ ଖୋଜୁଥିସନ୍। ଏଟା ଆଁଚଲ। ଆଉ ମାତ୍ର 2500ରେ। ମାତ୍ର 2500 ଟଙ୍କାରେ ଦେଖୁନ୍, ଏକ ନମ୍ବର ଅଛି ଶାଢ଼ୀଟା। ତାରପରେ ଦେଖମା, ଏଇଟା ଗୋଟେ ଦେଖୁନ୍, ଡବଲ ଧଡ଼ି ଟାଇପର ଦିଶୁଛେ, ଲେକିନ୍ ନୁହେଁ ସେ। ଆଁଚଲ ଦେଖୁନ୍। ଆଠ ବାଡ଼ିଆ ବି ଫୁଲ ଅଛି ଦେଖୁନ୍। ଫୁଲ ବି ଦେଖୁନ୍, ଆଁଚଲ ବି ବଡ଼। ଆଁଚଲ ବି ଦେଖୁନ୍, ସପ୍ଟା ଟାଇପର ଅଛି, ଆଉ ଫୁଲ ବି ଦେଖୁନ୍, କେଡ଼େ କେଡ଼େ ବଡ଼ ବଡ଼ ଅଛି। ଆଉ କେନ୍ତା ଲାଗୁଛେ ଦେଖୁନ୍ ଶାଢ଼ୀଟା। ଏଟାର ଦାମ? ଏଟା ପଡ଼ବା 2700 ମାତ୍ର। ମାତ୍ର 2700 ଟଙ୍କାରେ ଦେଖୁନ୍, ବେଷ୍ଟ ଅଛି କଲେକ୍ସନଟା। ଏଟା ବି ଗୋଟେ ଦେଖୁନ୍, ଏଟା ହେଲା ଦେଖୁନ୍ ଆଁଚଲ, ଆଉ ବଡିରେ ଦେଖୁନ୍। କେତେ ବଢ଼ିଆ ଦିଶୁଛେ ଦାଦା। 2700। 2700 ଟଙ୍କା। ଦେଖୁନ୍, କମ୍ ଦାମରେ ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍, ଦେଖବାରେ ମିଲାନ। ଆଗକେ ଆଗକେ ୱେଟ୍ କରିଦଉନ୍, ଆଉ ବି କେତେ ବଢ଼ିଆ ଶାଢ଼ୀ ଦେଖୁନ୍। ଏଇଟା ଦେଖୁନ୍, ତାଙ୍କର ଭାଇରାଲ ଡିଜାଇନ ବହୁତ ଦିନ ବାଦ ଦେଖବାର୍ କେ ମିଲଲା। ଏତ୍କି ସାରା ବୁକିଂ ହେଇଥିଲା ଯେ ପୁରେଇ ନା ପାରତେ, ଏଇଟା ଫେର୍ ଦେଖବାର୍ କେ ମିଲଲା। ଦେଖୁନ୍, ଏଇଟା ଆଁଚଲ ଆଉ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ। ଦେଖୁନ୍, ପୁରା ବେଷ୍ଟ କ୍ୱାଲିଟି ସବଟା କାମ ହେଇଛେ, ବଡ଼ ଶାଢ଼ୀ ଲେଖା ଦିଶୁଛେ, ଦାମଟା ବହୁତ ପୁରା ଜେନୁଇନ ଆସି, ପୁରା ଆଫୋର୍ଡେବଲ ପ୍ରାଇସ୍। ଏଟା ଦାମ କାଣା ଆସବା? ହେ, 2800 ହିଁ ଅଛି। 2800 ଟଙ୍କାରେ ହିଁ ଅଛି, ଦେଖୁନ୍। ରେ ବି କିଛି ଇଏ ନାଇଁ। ଫରକ ନାଇଁ ହେବା। ତାହେଲେ ଦେଖୁନ୍, ଆମର ସେଇଟା ହିଁ ତାମାନେ ସବୁ ଠିକ୍ ଥିସି କି ସବୁ ଆମର ହୋଲସେଲ ପ୍ରାଇସ୍ ରେ ଥିସି। ହୋଲସେଲ ପ୍ରାଇସ୍। ଦେଖୁନ୍, ଏଟା ଆଁଚଲ। କେତେ ବଡ଼ ଆଁଚଲ। କେତେ ବଡ଼ ଆଁଚଲ। ଆଉ ବଡି ଦେଖୁନ୍। ମାତ୍ର 2500 ରେ ମିଲିଯିବା ଶାଢ଼ୀ। ମାତ୍ର 2500 ଟଙ୍କାରେ ମିଲିଯିବା ଶାଢ଼ୀ। ତାରପରେ ଦେଖମା, ବ୍ଲୁ ଧଡ଼ି ଆଁଚଲରେ ଅଛେ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍। ଏଟା ସେ ଜିନା ପାଟର ମଡେଲ। ଜିନା ପାଟର ଯେନ୍ ପାଟ ଶାଢ଼ୀ ଦେଖି କଟନ ରେ ଆସିଛେ। ଏଟା ଦେଖୁନ୍, କଟନ ରେ ଆସିଛେ। ଆଉ ଦାମ ବି ବହୁତ ଆଫୋର୍ଡେବଲ ରେ ଅଛେ ତାର ଦାମ। 2400। ମାତ୍ର 2400 ଟଙ୍କାରେ ଦେଖୁନ୍, ଜିନା ପାଟ ମଡେଲର କଟନ ଶାଢ଼ୀ 2400 ରେ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆଉ ବଡିରେ ଦେଖୁନ୍, ବେଷ୍ଟ ଅଛେ ଏ ଶାଢ଼ୀଟା। ହେ ଶାଢ଼ୀ କି ଦେଖୁନ୍ କେତେ ବଢ଼ିଆ ଦିଶୁଛେ ଯେ। ଏଟା ଦାମ? ଏଟା ପଡ଼ବା ମାତ୍ର 2800 ଟଙ୍କାରେ। ମାତ୍ର 2800 ଟଙ୍କାରେ। ମେହେନ୍ଦି କଲର ର ୟେଲୋ କଲର ର କମ୍ବିନେସନ ରେ। ଏକ ନମ୍ବର ଦିଶୁଛେ ଦେଖୁନ୍। ତାରପରେ ଏଟା ବି ଦେଖୁନ୍, ଏଟା କେତେ ବଢ଼ିଆ ଦେଖୁନ୍, ଆଁଚଲ। ଏଟା ବଡ଼ ଆଁଚଲ ଦେଇଛେ। ଆଉ ବଡିଟା ଦେଖୁନ୍, କେତେ ବଢ଼ିଆ ଆଁଚଲ ଦେଇଛେ। ଆଉ ବଡିଟା ବି ଦେଖୁନ୍। ମାତ୍ର 3000 ଟଙ୍କା ପଡ଼ବା। ମାତ୍ର 3000 ଟଙ୍କାରେ। ତାରପରେ ଦେଖୁନ୍, ଏଟା ଗୋଟେ ପରଭା ଡିଜାଇନ ଅଛେ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ପରଭା ଡିଜାଇନ ଥାଇକରି ଦେଖୁନ୍ କେତେ ବଢ଼ିଆ ଦିଶୁଛେ, କଲରଟା ବି ଏକ ନମ୍ବର ଅଛେ। ତାର ଦାମ? 2700 ରେ ମିଳିବ। 2700 ଟଙ୍କାର ଶାଢ଼ୀ ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍, କେତେ କେତେ କମ୍ କମ୍ ଦାମରେ। ଏଟା ତ ଦେଖଲା ଆଫୋର୍ଡେବଲ ପ୍ରାଇସ୍ ର, ତାରପରେ ଟିକେ ଦେଖମା, ଏଟା ଅପର ରେଞ୍ଜ ର ଯେ, ଆପଣଙ୍କୁ ସେଟା ବହୁତ ବଢ଼ିଆ ଲାଗବା। ଧଡ଼ି ସପ୍ଟା, ଏଟା ଦେଖୁନ୍ ଆଁଚଲ, କେଡ଼େ ଆଁଚଲ ଦେଖୁନ୍, କେତେ ବଢ଼ିଆ। ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ରେ ବି ସପ୍ଟା ଯାଇଛେ, ବଢ଼ିଆ ଦିଶୁଛେ। ଆଉ ବଡି ଦେଖୁନ୍, ଏଟା ବହୁତ ଡିମାଣ୍ଡିଂ ଶାଢ଼ୀ। ଆଉ ଫେର୍ ଆସିଛେ ଦେଖୁନ୍, ଏଟା ଦାମ? ଏଟା ମାତ୍ର 3800 ପଡ଼ବା, 3800। ବ୍ଲାଉଜ ପିସ୍ ଥାଇକରି? ବ୍ଲାଉଜ ପିସ୍ ଥାଇକରି, ଧଡ଼ି ସପ୍ଟା। ଫେର୍ କୁମ୍ଭ ମାନେ ଥାଇକି ଦେଖୁନ୍, ଫେର୍ ପାଟ ଧଡ଼ି। ଫେର୍ ପାଟ ଧଡ଼ି ଅଛେ, କେତେ ବଢ଼ିଆ ଦିଶୁଛେ ଦେଖୁନ୍, ମାତ୍ର 3800 ଟଙ୍କାରେ ଦେଖୁନ୍ ଶାଢ଼ୀ। ଏକ ନମ୍ବର ଅଛେ, ଆପଣ ମାନେ ଘିନବାର୍ ଲାଗି ପାଇବେ ରେମଣ୍ଡା ଗାଁର। ଦେଖୁନ୍, ଏଇଟା ବି ଦେଖୁନ୍, ନୂଆ କଲେକ୍ସନ ହାଫ୍ ହାଫ୍ ରେ ହେଇଛେ। ଆଉ ଆଁଚଲ ଦେଖୁନ୍, କେତେ ବଢ଼ିଆ ଅଛେ। ଆଉ ବଡିରେ ଦେଖୁନ୍, ଜବରଦସ୍ତ ଲାଗଲା। ଏଟାର ଦାମ? 3300। 3300 ଟଙ୍କା ଦେଖୁନ୍, ହାଫ୍ ହାଫ୍ ରେ ଅଛେ, କେତେ ବଢ଼ିଆ ଦିଶୁଛେ ଦେଖୁନ୍, ମାତ୍ର 3300 ଟଙ୍କାରେ ଏକଦମ ବଢ଼ିଆ କଲେକ୍ସନ। ତାରପରେ ଦେଖମା, ଏଟା ଗୁଟେ ଦେଖୁନ୍, ଏଟା କେତେ ବଢ଼ିଆ। କେତେ ଫାଇନ କାମ ଅଛି ଦେଖୁନ୍। କେତେ ଫାଇନ କାମ ଅଛି ଦେଖୁନ୍, ପୁରା ଜଲୁଛେ ବୋଲେ। ଆଉ ବଡି ଏଟା ତ ସମ୍ବଲପୁରୀର ଖାସିୟତ ହେ ନା? ସମ୍ବଲପୁରୀର ଖାସିୟତ ଦେଖୁନ୍, ହାତେ ବୁନଲା ଶାଢ଼ୀଟା ଦେଖୁନ୍, କେନ୍ସି ମେସିନ ନାଇଁ, କିଛି ନାଇଁ, ଏଟା ସବୁ ହାତେ ହ୍ୟାଣ୍ଡଲୁମ୍ କାଏଁ କହୁଛନ୍ ଦେଖୁନ୍। ହ୍ୟାଣ୍ଡ ୱେଭିଂ। ହ୍ୟାଣ୍ଡ ୱେଭିଂ ରେ ଦେଖୁନ୍, ହାତେ ବୁନଲା ଶାଢ଼ୀ କେତେ ବଢ଼ିଆ ଦିଶୁଛେ। ତାର ଦାମ? ଏଟା ମାତ୍ର 4000 ରେ ଆସବା। 4000 ଟଙ୍କାରେ ଫିନିସିଂ ଟିକେ ଦେଖୁନ୍, ଏକ ନମ୍ବର ଅଛି ଶାଢ଼ୀ। ଯଦି ବ୍ଲାଉଜ ପିସ୍ ବି ଆସବା ସବୁଥି, ଏଟା ଦେଖୁନ୍। ତାରପରେ ଏଟା ଗୁଟେ ସାଇନିଂ ଟିକେ ଦେଖୁନ୍, ଇତାର କେତେ ଆଉଛେ। ବିହାଘରିଆ ଲାଗି ଦେଖୁନ୍, ଏନ୍ତା ଶାଢ଼ୀ ମାନେ ହିଁ ଆପଣ ମାନେ ବେଶୀ ଖୋଜସନ୍। ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍। ଆପଣ ମାନଙ୍କର ଏଇ ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଆନି ଯାଇଛନ୍, ବହୁତ ଶସ୍ତା ଦାମରେ, ଚିପ୍ ପ୍ରାଇସ୍ ରେ। ଏଟା ହୋଲସେଲ ପ୍ରାଇସ୍। 3800। କେତେ? 3800 ମାତ୍ର। ମାତ୍ର 3800 ରେ ଦେଖୁନ୍, କେତେ ବଢ଼ିଆ କାମ, କେତେ ଭରି ଭରି କାମ ହେଇଛେ। ଏଟା ଦେଖୁନ୍ ବଟରଫ୍ଲାଏ ଡିଜାଇନ। ଏଟା ଦେଖୁନ୍ ଆଁଚଲ। ବ୍ଲାଉଜ ପିସ୍ ଆସବା। ଏଠି ବ୍ଲାଉଜ ପିସ୍ ଥାଇକରି ବଟରଫ୍ଲାଏ ଡିଜାଇନ ଏଟା ଅଛେ ଦେଖୁନ୍। ଦୁଇଟା blouse piece, matching blouse piece. ଆଉ ବଡିରେ ଦେଖୁନ୍ ବଟରଫ୍ଲାଏ ଡିଜାଇନ ଅଛେ। ଏଟା ଦାମ? ଏଟା ମାତ୍ର 3200 ରେ ମିଲିଯିବା। ମାତ୍ର ବ୍ଲାଉଜ ପିସ୍ ସାଙ୍ଗେ। 3200 ଟଙ୍କାରେ ବ୍ଲାଉଜ ପିସ୍ ଥାଇକରି ଶାଢ଼ୀର କ୍ୱାଲିଟି ଦେଖୁନ୍, ଏକ ନମ୍ବର ଅଛେ। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ସାଙ୍ଗେ ସାଙ୍ଗେ ବୁକିଂ କରୁନ୍, ନା ତ ତାର ଷ୍ଟକ୍ ବିଲକୁଲ ନା ପାନ୍, ହେତ୍କି ଜଲଦି ହିଁ ସରି ଯାସି। ଏଟା ଦେଖୁନ୍, ତାରପରେ ଦେଖୁନ୍ ପରଭା ଡିଜାଇନର ଏଟା ଗୁଟେ କେତେ ସାଇନିଂ ଆଉଛେ ଦେଖୁନ୍, ପାଟ ଶାଢ଼ୀ ବି ଚମକ ଅଛେ ତାର ସାଇନିଂଟା। ଆଉ ମେହେନ୍ଦି ଧଡ଼ି ଆଁଚଲ, ଆଁଚଲ ବି ଦେଖୁନ୍ କେତେ ବଢ଼ିଆ ଅଛେ। ଆଉ ବଡିଟା ଦେଖୁନ୍ କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, ପରଭା ପରଭା ଡିଜାଇନ ହେଇକରି ପୁରା ସାଇନିଂ ଆଉଛେ। ତାର ଦାମ? ଏଟା ମାତ୍ର 4200। ମାତ୍ର 4200 ଟଙ୍କାରେ ଦେଖୁନ୍, ଏକ ନମ୍ବର ଅଛେ। ଏଟା ବି ବ୍ଲାଉଜ ପିସ୍ ଅଛି। ଏଟା ବି ଦେଖୁନ୍ ବ୍ଲାଉଜ ପିସ୍ ଆସିଯିବା ଏଥି। ଏଟା ହେଲା ଆଁଚଲ। ଆଉ ବଡିଟା ଦେଖୁନ୍ ବହୁତ ବଢ଼ିଆ ଦିଶୁଛେ। ଏଟାର ଦାମ? ଏଟା ହେ 3200 ରେ ଆସବା। ହେ 3200 ଟଙ୍କାରେ ଦେଖୁନ୍ ବ୍ଲାଉଜ ପିସ୍ ଥାଇକରି ଶାଢ଼ୀ ଦେଖୁନ୍, କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍। ଏଟା ଗୁଟେ ଦେଖୁନ୍ ବେଲୁନ ଶାଢ଼ୀ, ବନେ ଦିନ ବାଦ ଦେଖବାରେ ମିଲଲା। କେତେ ସଫା କାମ ହେଇଛେ ଦେଖୁନ୍। ଆଉ ତାଙ୍କର ଏଟା ଗୁଟେ କ୍ୱାଲିଟି ଦେଖୁନ୍, ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନର କ୍ୱାଲିଟିରେ ସେମାନେ କମ୍ପ୍ରୋମାଇଜ କେଭେ ନା କରନ୍। ଏଟା ହେଲା ଆଁଚଲ। କେଭେ ବି କରବାର ବି ନାଇନ। ଏଟା ତାର ବ୍ଲାଉଜ ପିସ୍ ଦେଖୁନ୍, ରାମା ଗ୍ରୀନ କଲର ବ୍ଲାଉଜ ପିସ୍ ଆର୍ ଆଁଚଲ। ଆର୍ ଏଟା ତାର ବଡିରେ ଦେଖୁନ୍, କେତେ ବଢ଼ିଆ ଦେଇଛେ ଦାଦା। 3700। ମାତ୍ର 3700ରେ। ଦେଖୁନ୍, କ୍ୱାଲିଟିରେ କେଭେ କମ୍ପ୍ରୋମାଇଜ ନା ପାନ୍ ତାଙ୍କର ଦୁକାନରୁ। ଯଦି ଆପଣମାନେ ଘିନବାର୍ ଲାଗି ଚାହୁଁଛନ୍ ବେଷ୍ଟ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ବିହାଘରିଆ ଲାଗି ବହୁତ ଶସ୍ତା ଶସ୍ତା ଦାମରେ ବେଲେ ଏନକେ ଡାଇରେକ୍ଟ ପଲେଇ ଆସୁନ୍ ଆପଣ, ଆଉ କାହିଁ ଯିବାର ନାଇଁ ପଡ଼େ। ବହୁତ ଆଫୋର୍ଡେବଲ ପ୍ରାଇସରେ ବେଷ୍ଟରୁ ବେଷ୍ଟ କ୍ୱାଲିଟି ଶାଢ଼ୀ ଆପଣମାନେ ଘିନି ପାରବେ। ଆଉ ଷ୍ଟକ୍ ତାଙ୍କନୁ ବହୁତ ସାରା ଷ୍ଟକ୍, ଯେନ୍ ଯେନ୍ଟା ଭାବୁଛନ୍ ତାନୁ ଅଧିକା ଅଧିକା ଡିଜାଇନର ଆପଣମାନେ ଦେଖବାରେ ପାଇବେ। ଏଇଟା ହେଲା ଆଞ୍ଚଲ। ଆମେ ତ ଭିଡ଼ିଓରେ ଲିମିଟେଡ୍ ଶାଢ଼ୀ ଦେଖାସୁଁ, ଆଉ ଷ୍ଟକ୍ ତ ତାଙ୍କନୁ କେତନି କେତେ ଷ୍ଟକ୍ ଅଛେ। ଆଉ ବଡିରେ ଦେଖୁନ୍, ନଲକୁଆ ଡିଜାଇନ ରହିଛେ, କେତେ ବଢ଼ିଆ ୟେଲୋ କଲରରେ ଅଛେ, ଆଉ କେତେ ସଫା କାମ ହେଇଛେ। ଦେଖୁନ୍, ପୁରା ଫଟୋ କାଟଲା ଲେଖା ଦେଇଛେ। ଦେଖୁନ୍, ଏଟାର ଦାମ? ଏଟାର ଦାମ 4500। 4500 ଟଙ୍କାର ଶାଢ଼ୀ ଦେଖୁନ୍, ଏକ ନମ୍ବର ଲାଗୁଛେ। ତାରପରେ ଦେଖମା ଆଉ ଗୁଟେ, ଏଟା ହେଲା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ ହାତୀ ମାନେ ଥାଇ। କେତେ ସାଇନିଂ ଅଛେ ଦେଖୁନ୍। କେତେ ସାଇନିଂ ଅଛେ ଆଉ କେତେ ସଫା କାମ ହେଇଛେ, ମୟୂର ଥାଇକରି ଦେଖୁନ୍, ଏକ ନମ୍ବର ଲାଗୁଛେ ଶାଢ଼ୀଟା। ଏଟାର ଦାମ? ଏଟା 4700। 4700 ଟଙ୍କାରେ ଦେଖୁନ୍, ପୁରା ବେଷ୍ଟ କ୍ୱାଲିଟି, ଆଫୋର୍ଡେବଲ ପ୍ରାଇସରେ ଏକ ନମ୍ବର ଶାଢ଼ୀ ମାନେ। ତାରପରେ ଦେଖମା, ଏଇଟା ଗୋଟେ ଆସିଗଲା ବହୁତ ବଢ଼ିଆ ଡିଜାଇନଟେ, ପେରେ ପେରେ ଡିଜାଇନରେ ଅଛେ। ପେରେ ପେରେ ଡିଜାଇନ ବୋଲେ ଦେଖୁନ୍, ଏନ୍ତା ଲାଇନିଂ ଲାଇନିଂ ଯେନ୍ଟା ଥିସି, ପେରେ ପେରେ ଡିଜାଇନ ମଡେଲର କୁହେସନ୍ ଏଇଟା। ଶାଢ଼ୀ ଦେଖୁନ୍, ଏଇଟା ବି ବହୁତ ବହୁତ ଚଲସି ଏଇଟା। ଏଟା ବିହାଘର ଲାଗି ବହୁତ ଚଲସି। ବହୁତ ବଢ଼ିଆ ଏଟା ବିହାଘରିଆ ଲାଗି ବେଷ୍ଟ କଲେକ୍ସନ ମାନେ। ଏଇଟା ହେଲା ଆଞ୍ଚଲ। ଆର ତାର ବଡିରେ ଦେଖୁନ୍, ଏକ ନମ୍ବର ଅଛେ। ତାର ଦାମ? ଏଟାର ଦାମ 4500। ଏଟାର ଦାମ ମାତ୍ର 4500 ଟଙ୍କାରେ ଦେଖୁନ୍। ଦେଖଲେ ତ କିଛି ନା ହେଲେ ବି 6000, 7000 ଟଙ୍କା ଶାଢ଼ୀ ବୋଲବେ। ଦେଖୁନ୍, ମାତ୍ର 4500 ଟଙ୍କାରେ ଫିନିସିଂ ଟିକେ ଦେଖୁନ୍। ଏଟା ଗୋଟେ ଆଗକୁ ବି ଦେଖେଇ ଦଉଛେ। ସାଇନିଂ କେନ୍ତା ଆସୁଛି। ସାଇନିଂ ଦେଖୁନ୍, ସିଲ୍କ ବର୍ଡରରେ ଅଛେ। ଆର ରାମା ଗ୍ରୀନ କଲର ଅଛେ, ଦେଖୁନ୍, ପାଟ ବାଇ ପୁରା ଚମକୁଛେ। ଏଟା ହେଲା ଦେଖୁନ୍ ଆଞ୍ଚଲ। ଆଞ୍ଚଲ କେଡ଼େ ବଡ଼ଟେ ଅଛେ। କେଡ଼େ ବଡ଼ ଏଟା ଆଞ୍ଚଲ। ଆର ବଡିଟା ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ମାତ୍ର 4500 ମିଳିବ। ମାତ୍ର 4500 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ସିଲ୍କ ବର୍ଡରରେ ଥାଇକରି କେତେ ବଢ଼ିଆ ଦେଖୁନ୍, ରାମା ଗ୍ରୀନ କଲର, ଡବଲ କଲରର ଶାଢ଼ୀ ଏଟା। ତାରପରେ ଆସିଗଲା ଗୋଟେ ଦେଖୁନ୍, ଧୁରିଆନୁ ବି ବାରି ହେଇଯିବା ହେନ୍ତା ଶାଢ଼ୀ ଏଟା। କଲର କମ୍ବିନେସନଟା ଯେନ୍ତା ଅଛେ, ଗୋଟେ ଲାଇଟ୍ କଲରରେ ଅଛେ ଆଉ ଗୋଟେ କେଁ କଲରରେ, ବେବି ପିଙ୍କ ଟାଇପର ଅଛେ ଏଟା। ଦେଖୁନ୍, ଏଟା ଆଞ୍ଚଲ। ଆଉ ଏଟା ବି ସାଇନିଂ ବାଲା ଆଞ୍ଚଲ। ଫିର୍ ବ୍ଲାଉଜ ପିସ୍ ୱାର୍କ ଅଛେ। ଦେଖୁନ୍, ଶାଢ଼ୀର ତ ଏଠି ଯେନ୍ତାଟା ଆପଣମାନେ ଖୋଜୁଛନ୍, ସବୁ କ୍ୱାଲିଟି ଶାଢ଼ୀରେ ଭରିକରି ଅଛେ। ଏଟା ତ କିଛି ନା ହେଲେ ବି 7000 ଉପରକେ ହେଇଥିବା ଯେନ୍ତା ଦିଶୁଛେ ଶାଢ଼ୀଟା। ଏକ ନମ୍ବର ଲାଗଲା ଶାଢ଼ୀଟା। ଦେଖୁନ୍, ସେ ହିଁ ପହଲା ବୁକିଂ ହେବା। ଦେଖୁନ୍, ଏଟାର ଦାମ କାଣା ଆସବା ଦାଦା? ମାତ୍ର 5500। ମାତ୍ର? ମାତ୍ର। 5500ରେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥିଲା। ଦେଖୁନ୍, କେତେ ବଡ଼ ଶାଢ଼ୀରେ ଆପଣମାନେ ଘିନବାର୍ ଲାଗି ପାଇବେ। ଦେଖୁନ୍, କେତେ ଶସ୍ତା ଅଛେ। ସାଙ୍ଗେ ସାଙ୍ଗେ ବୁକିଂ କରୁନ୍, ନାଇଁ ତ ଇ ଶାଢ଼ୀ ଷ୍ଟକ୍ ନାଇଁ ପାନ୍। କେତେ ବଢ଼ିଆ ଲାଗୁଛେ, ଏକଦମ ବେଷ୍ଟ ଲାଗଲା କଲେକ୍ସନଟା। ମାତ୍ର 5500ରେ ବ୍ଲାଉଜ ପିସ୍ ୱାର୍କ ଥିଲା ସମ୍ବଲପୁରୀ ଶାଢ଼ୀ। ଆଜ୍ ଡବଲ ବର୍ଡର। ଡବଲ ବର୍ଡର ଦେଖୁନ୍, ବିହାଘରିଆ ଲାଗି ବହୁତ ଡିମାଣ୍ଡ ହେସି। ଡବଲ ବର୍ଡର ଯେନ୍ କଲେକ୍ସନ ଦେଖାବେ, ଖୋଜବେ ବେଲେ ବି ନା ପାନ୍ ଏନ୍ତା କ୍ୱାଲିଟିର। ଦେଖୁନ୍, କେତେ ବଢ଼ିଆ, କେତେ ସୁନ୍ଦର ସୁନ୍ଦର ଡିଜାଇନର ଡବଲ ବର୍ଡର ଦେଖୁନ୍। ଲାଲ କଲରର ଧଡ଼ି ଆଞ୍ଚଲରେ ଗ୍ରୀନ କଲରର ବଡିଟା ଦେଖୁନ୍, କେତେ ବଢ଼ିଆ କମ୍ବିନେସନ ହେଇଛେ। ଏଟା parrot colour. Parrot colour ଅଛେ। ପ୍ୟାରଟ କଲର ଅଛେ। ମିଟୁ କଲର। ମିଟୁ କଲର ଦେଖୁନ୍, ସାଇନିଂ ଦେଖୁନ୍ ଶାଢ଼ୀର, ଆଉ ବ୍ରାଇଟନେସ୍ ଟିକେ ଦେଖୁନ୍ କେତେ ଲେଭେଲର ଅଛେ। ଏଟାର ଦାମ? ଏଟାର ଦାମ ହେଲା 6000। 6000 ଟଙ୍କାରେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, କେତେ ବଢ଼ିଆ ୟୁନିକ୍ କଲରଟେ। ଏଇ କଲର ମାନେ ଖୋଜବେ ବେଲେ ବି ନା ପାନ୍। ଦେଖୁନ୍, ମୟୂର ଡିଜାଇନ ଅଛେ। ଏଟା ବେବି ପିଙ୍କରେ ଅଛେ। ବେବି ପିଙ୍କରେ ଅଛେ ଏଇଟା କଲର। ସବୁ 6000 କେଁ ଏଟା? ଏଟା 6000। 6000 ଟଙ୍କା ଲେଖା। ଦେଖୁନ୍, ଦେଖବାର୍ ପାଉଛନ୍, ଦେଖୁନ୍ କେତେ ବଢ଼ିଆ ବଢ଼ିଆ କ୍ୱାଲିଟି, କେତେ ବଢ଼ିଆ ବଢ଼ିଆ ଦାମରେ। ଏଇଟା ଗୋଟେ ଦେଖୁନ୍, ଶାଢ଼ୀଟେ କେତେ କ୍ୱାଲିଟି ଅଛି। ଖୁଲି ଦିଅ। 6200 ପଡ଼ବା ଏଇଟା। 6200 ପଡ଼ବା। ଦେଖୁନ୍, ଡବଲ ବର୍ଡର ହେଲେ ବି ଦେଖୁନ୍, କ୍ୱାଲିଟି ତାର ଅଲଗ ଲେଭେଲ ହିଁ ପାଇବେ। ସେଥିଲାଗି ବୋଲି ଭିଡ଼ିଓର ଆରମ୍ଭରୁ ବି କହିଲି, କ୍ୱାଲିଟିରେ ନୋ କମ୍ପ୍ରୋମାଇଜ। ଦେଖୁନ୍, ଶୁଆ ଶାଢ଼ୀ ଡିଜାଇନ ଅଛେ। ଆଉ ଦେଖୁନ୍, ଏଇଟା ବେବି ପିଙ୍କ କଲରରେ ଅଛେ, ଆଉ ମାତ୍ର 6200 ଟଙ୍କା। ଦେଖୁନ୍, ଇତାର ଲେଭେଲ ଟିକେ ଦେଖୁନ୍, କେନ୍ କ୍ୱାଲିଟି କାମ ହେଇଛେ ଯେ। ଆପଣ ତ ଭିଡ଼ିଓରେ ତ ଜାନି ନା ପାରୁଥିବେ, ଆପଣ ନିଜେ ଦେଖବେ ବେଲେ ହିଁ ଜାନି ପାରବେ ଯେନ୍ ଦିଶୁଛେ ଶାଢ଼ୀଟା। ଏଇଟା ହେଲା 6200। ତାରପରେ ଦେଖମା। ଏଇଟା ଗୋଟେ ଆଠ ବର୍ଡର। ଆଠଟା ବର୍ଡର ବାଲା, ଡବଲ ହାଫ ହାଫରେ ଅଛେ। ଏଇଟା ହେଲା ଦେଖୁନ୍ ଆଁଚଲ। ଏଟା ପୁରା ଚମକୁଛେ, ପୁରା ସେ ଗୋଲ୍ଡ ସାଇନିଂ ଆଇଲା ବି ଆଉଛେ। ଆଉ ବଡିଟା ଦେଖୁନ୍, ଆଠଟା ବର୍ଡରରେ ଅଛେ। ଏଟାର ଦାମ? ଏଟା 7000। 7000 ଟଙ୍କାରେ ଦେଖୁନ୍, ଆଠଟା ବର୍ଡର। ଛଅଟା ଧଡ଼ି ବାଲା ଏଟା ବି ଶାଢ଼ୀ। ଏଟା ହେଲା ଦେଖୁନ୍ ଆଁଚଲ। ଆଉ ବଡିରେ ଦେଖୁନ୍ କେତେ ବଢ଼ିଆ ଡିଜାଇନଟେ ଅଛେ, ଦେଖୁନ୍ କେତେ ସୁନ୍ଦର ଦିଶୁଛେ, କେତେ ସାଇନିଂ ଆଉଛେ ତାର ଶାଢ଼ୀର କ୍ୱାଲିଟିରେ। ଦେଖୁନ୍, ଏକ ନମ୍ବର କ୍ୱାଲିଟି ଶାଢ଼ୀ ମାନେ ସବୁଟା ବେଷ୍ଟ କ୍ୱାଲିଟି, ଯେନ୍ତା କଲର ଗ୍ୟାରେଣ୍ଟି, ସୂତା ଗ୍ୟାରେଣ୍ଟି। ଆପଣମାନେ ଯେନ୍ ଯେନ୍ଟା ଟ୍ରଷ୍ଟେଡ ତାର ମାନେ ଶାଢ଼ୀ ଦେଖବାର ଚାହୁଁଛନ୍, ଇଟା ମାନେ ସେ ଶାଢ଼ୀ, ତାର ଦାମ କାଣା କହିଲେ? ଏଟା ମାତ୍ର 6.5 ପଡ଼ବା। 6500 ଟଙ୍କାର ଶାଢ଼ୀ ଦେଖୁନ୍, ଛଅ ଧଡ଼ି ବାଲା, ଏକଦମ ବଢ଼ିଆ ଅଛି ଶାଢ଼ୀଟା। ତାରପରେ ଦେଖମା, ଇ ଶାଢ଼ୀ ମାନେ ଦେଖୁନ୍, କାହିଁ ମୁଇଁ ଦେଖବାର୍ କେ ନାଇଁ ପାଏ, ଲେକିନ୍ ତାଙ୍କର୍ ନି କଲେକ୍ସନ ଅଛି, ତାଙ୍କର୍ ନିଜର ବୁନକର, ନିଜର ପ୍ରଡକ୍ଟ ହେ, ନିଜେ ତାର ମାନେ ତାଙ୍କର ଏଟା ବୁନଲା ଶାଢ଼ୀ ମାନେ। ଆଁଚଲ ଦେଖୁନ୍। ଆଁଚଲ ଦେଖୁନ୍, କେତେ ଖାସିୟତ ଲାଗୁଛେ। ଆଉ ବଡିରେ ଦେଖୁନ୍, ଏନ୍ତା ଦୋକାନ ହିଁ ଆପଣ ମାନେ ଘିନବାର୍ ଲାଗି ପାଇବେ। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ମାନେ ଦେଖୁନ୍, ୟୁନିକ୍ ଶାଢ଼ୀ, ସେଲିବ୍ରିଟି ଚଏସ୍‌ର ଶାଢ଼ୀ ମାନେ ଏଟା ଦେଖୁନ୍, ଏଟାର ଦାମ? ଏଟାର ଦାମ ପଡ଼ବା 8300। 8300 ଟଙ୍କା। ଦେଖୁନ୍, ବହୁତ ବଢ଼ିଆ ଅଛେ କଲେକ୍ସନଟା। ଏଟାର କପଡ଼ା କ୍ୱାଲିଟି ଏତକି ଅଛେ ଯେ ହେତେ ଲାଗି ଆଉ ଡିଜାଇନ ଯେ ଘିନବା ସେ ଜାନି ପାରବା। ଯେ ଥରେ ଘିନଲା ତାର ମାନେ ବାର ବାର ଇନକେ ହିଁ ଘିନି ଆଇବା ଭାବୁନ୍, ତାର ମାନେ ହେନ୍ତା ହିସାବର ପ୍ରଡକ୍ଟ ଏଟା ଭାବୁନ୍। ଏତକି କ୍ୱାଲିଟି ବାଲା ଶାଢ଼ୀ ପାସରି ନା ପାରନ୍। ଦେଖୁନ୍, ହେନ୍ତା ଶାଢ଼ୀ ମାନେ ଏଟା ଥରେ ଘିନିଦେଲେ କି ତାପରେ ଚାଲୁ ରେମଡ଼ା ଚାଲୁ, ରେମଡ଼ା ଚାଲୁନ୍ ବୋଲୁଥିବେ, ହେନ୍ତା ଶାଢ଼ୀ ମାନେ ଏଟା ମିଲୁଛେ। ଦେଖୁନ୍, ବହୁତ ଶସ୍ତା ଦାମରେ। ଏଟା ହେଲା ଆଁଚଲ। ଆଉ ବଡିରେ ଦେଖୁନ୍, କ୍ୱାଲିଟି ବାଲା ଶାଢ଼ୀ, ବେଷ୍ଟ କ୍ୱାଲିଟି ଶାଢ଼ୀ। ଦେଖୁନ୍, ଏଟା କେତେ ବଢ଼ିଆ କୋଣାର୍କ ମନ୍ଦିର, ଆଉ ଏଟା ଘର ଘର ସିଂହ ଡିଜାଇନ ଥାଇକି ଦେଖୁନ୍, କେତେ ବଢ଼ିଆ କଲରଫୁଲ ଦେଇଛେ। ତିନିଟା କଲରର ଶାଢ଼ୀ କମ୍ବିନେସନ ହେଇଛେ, ଧଡ଼ି ଆଁଚଲ ରେଡ୍ କଲରରେ ଅଛେ। କେତେ ସୁନ୍ଦର ଲାଗଲା ଶାଢ଼ୀଟା। ଏଟାର ଦାମ? 7700। 7700 ଟଙ୍କା। ତାରପରେ ଦେଖମା, ଏଟା ବି ଗୁଟେ ଦେଖୁନ୍, ସପ୍ଟା ମଡେଲର ଅଛେ। ଏଟା ଦେଖୁନ୍ ଆଁଚଲ। ଆଉ ବଡିରେ ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ଏଟାର ଦାମ? ଏଟା ପଡ଼ବା 8000 ଟଙ୍କା। 8000 ଟଙ୍କାରେ ଦେଖୁନ୍, ତିନ୍ ଲାଇନ୍ ସପ୍ଟା, ପୁରା ହୋଲସେଲ ନୁ ବି ଶସ୍ତା ପଡୁଛେ। ଦେଖୁନ୍, ହୋଲସେଲ ନୁ ବି ଶସ୍ତା ଦାମରେ ପାଇବେ। ଏଟା ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ, କେତେ ବଡ଼ ବଡ଼ ଶାଢ଼ୀ ମାନେ ଏଟା ଦେଖୁନ୍। ତାପରେ ଗୁଟେ ଦେଖମା, ଆରେ ଥର ଯେନ୍ଟା ବହୁତ ପସନ୍ଦ କରିଥିଲେ, ସାଙ୍ଗେ ସାଙ୍ଗେ ବୁକିଂ ହେଇଗଲା ସେ ଶାଢ଼ୀ ମାନେ। ସେ ଶାଢ଼ୀ ମାନେ ପୁରା ଭାଇରାଲ ବି ହେଇଥିଲା ସେ ଶାଢ଼ୀ। ହଁ, କାହିଁକି କହିଲେ ଏଇଟା ପୁରା ହୋଲସେଲ ପ୍ରାଇସରେ ହିଁ ଆମେ ଶାଢ଼ୀ ମାନେ ଦିଆ ହେଇଛି। ଆଉ ଏଇ ଲେଭେଲର ଶାଢ଼ୀ ମାନେ କାହିଁ ଖୋଜିବେ ନା। ହେତ୍କି ପ୍ରାଇସରେ ମିଲବାଟା ମୁସ୍କିଲ ହେ। ଏଟା ଦେଖୁନ୍ ଆଁଚଲ, ଏଟା ପରେ ବ୍ଲାଉଜ ପିସ୍ ୱାର୍କ ଅଛି। ୱାର୍କ ଅଛି, ମାତ୍ର 8000 ଟଙ୍କାରେ। ପୁରା ହୋଲସେଲ ଦାମ ମାନେ? ପୁରା ହୋଲସେଲ ପ୍ରାଇସ୍। ହୋଲସେଲ ରୁ ବି ଶସ୍ତା ପଡବା। ଦେଖୁନ୍, ସପ୍ଟା ବାଲା ଥାଇକରି ବ୍ଲାଉଜ ପିସ୍ ୱାର୍କ। କେତେ କାମ ଅଛି ଦେଖୁନ୍। ଆର୍ କେନ୍ତା ଶାଢ଼ୀ ଦେଖୁନ୍, ୟୁନିକ୍ ଶାଢ଼ୀ, କାହିଁ ଖୋଜିବେ ବି ନା ପାରେନ୍, ଧଡ଼ି କମ୍ ବାଲା ହେଇଛେ, ହୋଲସେଲ ପ୍ରାଇସରେ ଘିନବେ। ଦେଖୁନ୍, ଏଟାର ଦାମ କେତେ କହିଲେ କି? ଏଟା 8000 ପଡବା। 8000 ଟଙ୍କା ମାତ୍ର। ତାରପରେ ବ୍ଲାଉଜରେ ୱାର୍କ ଅଛେ, କିନ୍ତୁ ଏବେ ଆଉ ଗୋଟେ ଆସିଛେ ବିନା ବ୍ଲାଉଜରେ ୱାର୍କ ନାଇନ। ଏ ବ୍ଲାଉଜ ପିସ୍‌ର ୱାର୍କ ନାଇନ। ଦେଖୁନ୍, ଏଟା ବି ସପ୍ଟା ମଡେଲର ଅଛେ। ଏକ୍ସକ୍ଲୁସିଭ କଲେକ୍ସନ ଆଉ କ୍ୱାଲିଟି ବାଲା କଲେକ୍ସନ, ଏକ ନମ୍ବର ସୂତାର ଏଟା ଆମେ ବେଷ୍ଟ କ୍ୱାଲିଟି ଶାଢ଼ୀ ଯେନ୍ଟା ନାଇଁ କହେସନ୍, ଏଇଟା ସେ ଶାଢ଼ୀ। ଏଟା ତାର ବ୍ଲାଉଜ ପିସ୍ ଆସବା, ଏଟା ହେଲା ତାର ଆଁଚଲ। ଏଥିରେ ୱାର୍କ ନାଇଁ। ଏଥି ୱାର୍କ ନାଇନ, ଆଉ ବଡିରେ ଦେଖୁନ୍ କେତେ ପ୍ରିମିୟମ ଦିଶୁଛେ। ଏଟାର ଦାମ? ଏଟା ମାତ୍ର 7.5 ପଡବା। ପୁରା ହୋଲସେଲ ପ୍ରାଇସ୍। ପୁରା ହୋଲସେଲ। ଏଟା ଦେଖୁନ୍, ମାତ୍ର 7500 ଟଙ୍କା। ଦେଖୁନ୍, ହୋଲସେଲ ଦାମରେ ଆପଣମାନେ ଘିନବାର୍ ଲାଗି ପାଇବେ ଏଟା। ଏଟା ତ ହେଲା କଟନ ଶାଢ଼ୀର କଲେକ୍ସନ। ଆମେ କଟନ ଶାଢ଼ୀର ତ କଲେକ୍ସନ ଦେଖିଲା, ୟାନି ପାଟ ଶାଢ଼ୀର ବି କଲେକ୍ସନ କେତେଟା ଆପଣଙ୍କୁ ଦେଖେଇ ଦଉଛୁଁ, ଯେହେତୁ ଆପଣ ମାନେ ବିହାଘରିଆ ଲାଗି ଦେଖୁଛନ୍, ଆଉ ବେଷ୍ଟ କ୍ୱାଲିଟିର ଦେଖୁଛନ୍, ତାଙ୍କର ଦୁକାନେ ସବୁ ମିଲି ଯାସି। ଦେଖୁନ୍, ଏଟା ହେଲା ଆଁଚଲ, ବ୍ଲାଉଜ ପିସ୍ ୱାର୍କ ଅଛେ। ଦେଖୁନ୍, କେତେ ବଢ଼ିଆ ଦିଶୁଛେ ଶାଢ଼ୀଟା। ଆଉ ବଡିରେ ଦେଖୁନ୍। ଲାଇଟ୍ ପିଙ୍କରେ ଅଛି। ଲାଇଟ୍ ପିଙ୍କରେ ଅଛେ, ବହୁତ ବଢ଼ିଆ ଲାଗଲା କଲର କମ୍ବିନେସନଟା। ବ୍ଲୁ ଧଡ଼ି ଆଁଚଲ ଆଉ ବଡିର କଲର ଟିକେ ଦେଖୁନ୍, ଏକ ନମ୍ବର ଅଛି ଶାଢ଼ୀଟା। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରି ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠାଉନ୍। ଏଟା ଜିନା ପାଟ। ଜିନା ପାଟ ଏଟା ଦେଖୁନ୍। ଏଟା ଅଛି। ଏଟା ମିକ୍ସ ହେ କି ପିଓର ହେ? ଏଟା ଅରିଜିନାଲ। ଅରିଜିନାଲ ଦେଖୁନ୍, ପାଟ ଯେନ୍ଟା ଅରିଜିନାଲ, ଆଉ ପୁରା ହୋଲସେଲ ଦାମରେ ଏଟା ଘିନବାର୍ ଲାଗି ପାଇବେ। ଆଉ ବଡିଟା ଦେଖୁନ୍। ଆଉ ଏ କଲର ତ ଏବେ ଚାଲବା ବ୍ରାଇଡାଲ କଲେକ୍ସନ। ବ୍ରାଇଡାଲ କଲେକ୍ସନ ଏଟା ଦେଖୁନ୍, ଦୁଲହନ ମାନେ ଯେନ୍ ପିନ୍ଧସନ୍ ଏଟା ଦେଖୁନ୍, ବ୍ରାଇଡାଲ କଲେକ୍ସନ ଦେଖୁନ୍, ପୁରା ହୋଲସେଲ ଦାମରେ ଯେନ୍ ମାନେ ଘିନବାର୍ ଲାଗି ଚାହୁଁଛନ୍, ତାଙ୍କର ଉପରେ ଦିଆଯାଇଥିବା ନମ୍ବରରେ କଣ୍ଟାକ୍ଟ କରୁନ୍। ତାରପରେ ଦେଖମା 45। 45 କୁଠି, ସମ୍ବଲପୁରୀର ବହୁତ ଫେମସ ଡିଜାଇନ ଯେନ୍ଟା ଦେଖୁନ୍, 45 କୁଠି। ଏଟା ମାନେ ଦେଖାବାର ମାନେ କଲର ଏଟା। ଏଟା ହିଁ ତାର ମାନେ ହିଁ ଚଲସି, ଦୁଲହନରେ ଏଟା ମାନେ ହିଁ ପହଲା ଚଏସ୍, ସବକର ଫାର୍ଷ୍ଟ ଚଏସ୍ ଏଟା ହିଁ ହେ। ଦେଖୁନ୍, ଦୁଲହନ କଲେକ୍ସନ ଦେଖୁନ୍, ବ୍ରାଇଡାଲ କଲେକ୍ସନ ଏଟା ଯେନ୍ଟା 45 କୁଠି, ପୁରା ହୋଲସେଲ ଦାମରେ ଘିନବାର୍ ଲାଗି ଚାହୁଁଛନ୍ ବେଲେ ଉପରେ ଦିଆଯାଇଥିବା ନମ୍ବର ସ୍କ୍ରିନଶଟ ପଠେଇକି ଆପଣ ଅନଲାଇନ ଅର୍ଡର କରୁନ୍। ଏଟା ଦେଖୁନ୍ ଆଁଚଲ, କେନ୍ତା ଟେରାକୋଟା ଷ୍ଟାଇଲର ଚକ୍ର ମାନେ ଅଛେ, କେତେ ହେଭି ଦିଶୁଛେ ଦେଖୁନ୍। ବ୍ରାଇଟନେସ୍ ଦେଖୁନ୍, ସବୁଆଡ଼େ ସପ୍ଟା ହ୍ୱାଇଟ୍ ଆଉ ରେଡ୍ କଲର କମ୍ବିନେସନ ଅଛେ, କେନ୍ତା ଦିଶୁଛେ ଶାଢ଼ୀ ଦେଖୁନ୍। ଖୁଜବେ ବେଲେ ଏନ୍ତା ସପ୍ଟା ଶାଢ଼ୀ କାହିଁ ନା ପାନ୍। ହୋଲସେଲ ଦାମ ପୁରା ହାଫ ଟିସୁରେ ଦେଖୁନ୍ ଏଟା। ଏଟାର ଆଁଚଲ ଆଉ ଧଡ଼ିରେ ଟିସୁର କାମ କରାହେସି ବୋଲି ଏଟା ଦେଖୁନ୍ ହାଫ ଟିସୁ କୁହାଯାଏସି, ଆଉ ବଡିଟା ପିଓର ପାଟ ଥିସି। ଏଟା ହେଲା ଆଁଚଲ ଦେଖୁନ୍, ଆଁଚଲ ବି ପୁରା ହେଭି ପୁରା ୱାର୍କ ହେଇଛେ। ଆଉ ବଡିରେ ଦେଖମା ଜବରଦସ୍ତ ଅଛେ ଦେଖୁନ୍, ହାଫ ଟିସୁର ବି ଏଟା ତ ହେଲା, ଏଟା ଦେଖୁନ୍ ହାଫ ଟିସୁ ଆଉ ପିଓର ପାଟ କେତେଟା ଦେଖା ହେଲା। ତାରପରେ ଆପଣମାନେ ମିକ୍ସର ଗୁଟେ ଗୁଟେ ଦେଖି ଦେଉନ୍ ଯେ ଆପଣମାନେ ଆଇଡିଆ ହେଇଯିବା, ଆପଣମାନେ ଆସିକରି ହୋଲସେଲ ଦାମରେ ଘିନି ପାରବେ। ବିହାଘରିଆ ଲାଗି ଯେନ୍ମାନେ ଖୋଜୁଛନ୍ ବଢ଼ିଆ ବଢ଼ିଆ ଶାଢ଼ୀ ବହୁତ କମ୍ କମ୍ ଦାମରେ, ଏଟା ଗୁଟେ ବହୁତ ବଢ଼ିଆ ଦୁକାନ ଆମର ରେମଣ୍ଡାର। ଆପଣମାନେ ଆସିକରି ବହୁତ ଶସ୍ତା ଶସ୍ତା ଦାମରେ ଘିନି ପାରବେ। ଏଟା ମିକ୍ସରେ ଆସବା। ଏଟା ମିକ୍ସରେ ଆସବା। ଯେତ୍କି ଜଲଦି ହେବା ଆପଣମାନେ ଆସବେ, ଭିଡିଓ ଦେଖଲା ମାତ୍ରେ ନା ତ ସବୁ ଷ୍ଟକ୍ ସରି ଯାସି। ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍। ଆଉ ଯେନ୍ ମାନେ ବି ଆସୁଛନ୍, ଉପରେ ଦିଆହେଇଥିବା ନମ୍ବରରେ କଲ୍ କରବେ ଯେ ଆପଣଙ୍କୁ ଯାଇକରି ରିସିଭ୍ କରିକରି ଆନବେ ଯେ ଆପଣମାନେ ନିଜେ ନିଜେ ଦେଖିପାରବେ। ଅନଲାଇନ୍ ମଗାଲେ ତ ଜାନୁଛନ୍, ଅନଲାଇନ୍ ବି ପଠାସନ୍। ମିକ୍ସ ପାଟ, ତାରପରେ ମିକ୍ସରେ ବି 45 କୋଠି। ମିକ୍ସରେ ବି ଦେଖୁନ୍, 45 କୋଠିର ମଡେଲ। ଟାଇପର ମଡେଲ। ହେନ୍ତା ଟାଇପର ମଡେଲଟେ। ଏଟା ହେଲା ଆଞ୍ଚଲ ଦେଖୁନ୍, ମିକ୍ସର କ୍ୱାଲିଟି ଦେଖୁନ୍, ଅରିଜିନାଲକେ ବି ହରେଇ ଦେବା, ଯେନ୍ ଲେଭେଲର ତାର ମାନେ ବ୍ରାଇଟନେସ୍ ଆଉଛେ, ଯେନ୍ତା ଦିଶୁଛେ, କିଏ ଜାନି ବି ନା ଆପଣ ଧୁରିଆନୁ ଏଟା ମିକ୍ସ ପିନ୍ଧିଛନ୍ କି ପିଓର ପିନ୍ଧିଛନ୍। କଲେକ୍ସନ ତ କେତନି କେତେ ଅଛେ, ଲେକିନ ସବୁ କଲେକ୍ସନ ଆମେ ନାଇଁ ଦେଖଉଁ, ଭିଡିଓଟା ବହୁତ ଲମ୍ବା ହେଇଯାଏସି, ଆପଣମାନେ ବୋର୍ ହେଇଯାଏସନ୍। ସେଥିର୍ଲାଗି ବୋଇଲେ ଆମେ ଲିମିଟେଡ୍ କଲେକ୍ସନ ଦେଖେଇ ଦେଇଛୁ। ଆପଣମାନେ ଯଦି ଆସବାର୍ ଲାଗି ଚାହୁଁଛନ୍, ହଜାର ହଜାର ପିସ୍ କଲେକ୍ସନ ଆଭେଲେବଲ୍ ଅଛେ, ଆପଣମାନେ ନିଜେ ନିଜେ ଦେଖି ଦେଖି ନେଇ ପାରବେ। ଆମେ ଭିଡିଓରେ ତ ଲିମିଟେଡ୍ କଲେକ୍ସନ ଦେଖାଲୁ। ତ ଏଇ ଶାଢ଼ୀ ମାନେ ଯେନ୍ ଯେନ୍ ଦେଖାଲେ ଆପଣ ଅନଲାଇନ୍ ବି ମଗେଇ ପାରବେ, ଆଉ ଅଫଲାଇନ୍ ବି ମଗେଇ ପାରବେ। ଅଫଲାଇନ୍ ବି ମିଲେ, ଯେନ୍ ମାନେ ଅଫଲାଇନ୍ ଘିନବାର୍ ଲାଗି ଚାହୁଁଛନ୍, ତାଙ୍କର ଦୁକାନକେ ଆଇବାର ପଡ଼ବା। ତାଙ୍କର ଆଡ୍ରେସ୍ କହି ଦଉଛେଁ ଫେରକା, ରେମଣ୍ଡା ନେ ହିଁ ଅଛେ, ବରଗଡ଼ ନୁ 20 କିଲୋମିଟର, ସମ୍ବଲପୁର ନୁ 40 କିଲୋମିଟର। ଆଉ ଯେନ୍ ମାନେ ବି ଆଉଛନ୍, କଲ୍ କରିକରି ଆସବେ, ସୁବିଧା ଦିଆହେବା। ଯେନ୍ ମାନେ ଅନଲାଇନ୍ ମଗାବେ ତ ପ୍ରୋସେସ୍ ସବୁ ବତା ହେଇଛି। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ୍ କରୁନ୍। ତ ଏଇ ଭିଡିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।